ହେଲୋ ଫ୍ରେଣ୍ଡମାନେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଭଲ୍ ଥିବେ ବୋଲି। ଆର୍ ଦେଖୁନ୍, ଇଟା ହେଲା ଗୁରୁବାର ଦିନର୍ ଭିଡ଼ିଓ। ଆର୍ ମୁଇଁ 2-3 ଦିନ ହେଲାନ ଭିଡ଼ିଓ ନାଇଁ ବନଉଥାଇ। ଆର୍ ଆମର୍ ଘରେ ହେନ୍ତା ପ୍ରୋବ୍ଲେମ୍ ପଡ଼ଲା, ସେଥିର୍ଲାଗି ବୋଲିକରି ମୋର୍ ମନ୍ ବି ଦୁଃଖ ଅଛେ। ସେଥିର୍ଲାଗି ବୋଲିକରି ମୁଇଁ ଭିଡ଼ିଓ ଫିଡ଼ିଓ ନାଇଁ ବନଉଥାଇ। ଯାହା ହେଲେ ବି ମତେ ନିଜର୍ ପିଲାଟା ହେନ୍ତା ହେବା ବେଲେ କେନ୍ତା ଲାଗ୍ବା, ସେଥିର୍ଲାଗି ମତେ ଭଲ୍ ନାଇଁ ଲାଗୁଥାଇ। ବହୁତ ପୁରା ଖରାପ୍ ଲାଗଲା, ମୁଇଁ ତ ଦିନେ ଖାଇ ନାଇଁ, ବହୁତ ପୁରା ବାଧିଗଲା। ଆଉ ଇଟା ଆଜି ରନ୍ଧାବଢ଼ା ଇଟା ଟିକେ ଭଲସେ କରୁଛେଁ, ଆଉ ନାହେଲେ ମୁଇଁ 2 ଦିନ ରାନ୍ଧି ନାଇଁ ଭଲସେ। ମତେ ବହୁତ ଦୁଃଖ ଲାଗଲା, ବହୁତ ଖରାପ୍। କହେଲେ କାଣା ହେବା, ମନ୍ଟା ଜାନୁଛି ଯେନ୍ତା ଲାଗଲା ଯେ କାଣା କହେମି। ଆଉ ମା ବୁଆକେ ଯେ ପାଏନ୍ ଟିକେ ଦେମି କି ଥିର୍ ଟିକେ ଦେମି ବୋଲି ଯେନ୍ ଛୁଆ ଜନମ୍ ହେଇଥିବା, ସେ ଛୁଆ ଯଦି ଯିବା ଦୁନିଆ ଛାଡ଼ିକରି ବଲେ ମା ବାପାର୍ ମନ୍ଟା କେନ୍ତା ଲାଗ୍ବା? ଆମ୍କେ ମାନକେ ତ ଏନ୍ତେ ଲାଗୁଛେ, ମା ବାପାର୍ ମନ୍ କେନ୍ତା ଲାଗୁନାଇଁ ଥିବା? ସେଥିର୍ଲାଗି ବୋଲିକରି ମତେ ବହୁତ ପୁରା ଦୁଃଖ ଲାଗଲା, ସେଥିର୍ଲାଗି ଭିଡ଼ିଓ ଫିଡ଼ିଓ ମୁଇଁ ନାଇଁ ବନଉଥାଇ। ଆଉ ଦେଖୁନ୍, ଇହାଦେ ଇଟା ମୁଇଁ ତାୱା ବସେଇଛେଁ, ଆଉ ଇଟା ଟମାଟର୍କେ ମୁଇଁ ଇଟା କାଟିକରି ଦଉଛେଁ। ଆଉ ଇଆଡ଼କେ ମୁଇଁ ଜହ୍ନି ଇଟା ଭଜା କରମି, ଯେନ୍ଟା ସେ ଭଜା ଜହ୍ନି ଆନିଛେଁ ଆଉ ଭେଣ୍ଡି ଭଜା। ଆଉ ଆମେ ତ ହେଲାନ ଇଟା ବହୁତ ଦିନ ହେଇଗଲାନ, ଶ୍ରାବଣ ଲାଗଲା ଦିନୁ ମୁଇଁ ପିଆଜ ଲସୁନ୍ କିଛି ନାଇଁ ଖାଏବା, ଆଉ ସେଥିର୍ଲାଗି ସାଧା ହିଁ ଖାଉଛୁଁ। ଆର୍ ଦେଖୁନ୍, ଛୁଆମାନେ ଅଛନ୍, ନାଇଁ ରାନ୍ଧଲେ ହେବା କେଁ? ସେଥିର୍ଲାଗି ରନ୍ଧା ବଢ଼ା କରି ଖାଏବାର୍ ପଡୁଛେ। ଆଉ କେନୁ ହେଲେ ନିଜକେ ହେଲେ ଖୁସ୍ ଲାଗୁଛେ କି ମନ୍ ହେଲେ ଭଲ୍ ଲାଗ୍ବା ଯେ ରାନ୍ଧିକରି ଖାଏବାର୍ ଲାଗି ଇଚ୍ଛା ଲାଗ୍ବା? ମତେ ବି ଭଲ୍ ନାଇଁ ଲାଗ୍ବା, ବହୁତ ପୁରା ସେତି ଲାଗୁଛେ, ଘାଟି ହେଇଯାଉଛେ ମନ୍ଟା। କାଁ କର୍ମୁ, ଯେତେ ଜାଣା କଲେ ବି ତ ଆଉ ରିଟର୍ନ ନାଇଁ ଆସେ। ଯେନ୍ ଜିନିଷ୍ଟେ ଗଲା ବେଲେ ସେଟା ଗଲା। ଦୁନିଆ ଯେନ୍ତା ଅଛେ ହେନ୍ତି ଚଲବାର୍ ପଡ଼ବା। ଦେଖିକରି କାଁ କରବେ, ସବକେ ତ ଭଗବାନ୍ ଏନ୍ତା କରିଛେ। ବାକି ବହୁତ ବଡ଼ ଦୁଃଖ ଦେଇଛନ୍ ଭଗବାନ୍। ଯାହା ବି ହଉ, ଯାହାର କିଛି ନାଇନ ବୋଲେ ତାକେ ସବୁବେଲେ ଦୁଃଖ ଦେସନ୍ ଭଗବାନ୍ ଇଟା। ଦେଖୁନ୍, ଇହାଦେ ଇଟା ମୁଇଁ ଭଜା ଭାଜୁଛେଁ। ଇଟା ସେ ଜହ୍ନି, ମୁଇଁ ଯେନ୍ଟା ସେ ଭଜା ଜହ୍ନି ଆନିଛେଁ। ଆର୍ ଛୁଆ ଆନି ଗଲି ବେଲେ ହେ ଆଡୁ ଧରି କରି ଆସ୍ଲି, ପାଏ ଆନ୍ଲି। ଆର୍ ଇଟା ଭେଣ୍ଡି ମୁଇଁ ଇଟା କର୍ମି, ଟମାଟର୍ ଭେଣ୍ଡି। ଆର୍ ଦେଖୁନ୍, ଇହାଦେ ଇଟା ମୁଇଁ ଜିରା, ଧନିଆ ପାଉଡର୍, ମିର୍ଚା ପାଉଡର୍, ହଲ୍ଦି ପାଉଡର୍, ନୁନ୍ ସବୁ ଦେଇଦେଲିନ, ଆର୍ ଢାପିଦେମି, ସିଝବା, ପାଏନ୍ ବାହାରୁଛେ। ଆଉ ଇଟା ଟମାଟର୍ ଯୁଡ଼େ ମୁଇଁ ଇଟା ଭାଜୁଛେଁ। କାଏଁଥିର୍ ଲାଗି ଯେ ଖାଏବାର୍ ଲାଗି ପୁରା ଭଲ୍ ନାଇଁ ଲାଗ୍ବା, ମୁହଁ ମୁହାଁ ସିଠା ଲାଗୁଛେ। ସେଥିର୍ଲାଗି ଭେଲ୍ ଟମାଟର୍ ଖଟା ଖଟି ଟିକେ ହେଲେ ଭଲ୍ ଲାଗ୍ବା ବୋଲିକରି ଟମାଟର୍ ମୁଇଁ ତାୱା ତି ଭାଜୁଛେଁ। ଆର୍ ଇଟା ଦାଏଲ୍ ବି ଗୁଟେ ଆଡ଼େ ବସା ହେଇଛେ, ଦାଏଲ୍ ବି ପରଝି ଦେମି। ଦେଖୁନ୍, ଇଟା ରାହେଡ଼୍ ଦାଏଲ୍, ଆଉ ଦାଏଲ୍ ପରଝିମି। ଇଟା ହେଲା ତେଲ୍ ଦଉଛେଁ, ଆଉ ତାର୍ ପରେ ବଡ଼ି ଟିକେ ଇଟା ଥିଲା, ବଡ଼ିକେ ଇଟା ମୁଇଁ ଭାଜି ଦଉଛେଁ। ପୁରା ଛୋଟ୍ ଛୋଟ୍ ହେଇଯାଇଥିଲାନ ସେ ବଡ଼ିଟା ଥିଲା। ଏଟା ମୁଇଁ ବଡ଼ି, ଟମାଟର୍ ଚିଟକା କର୍ମି ବଡ଼ି ଦେଇକରି। ଆର୍ ଏଟା ଦେଖୁନ୍, ଯେନ୍ଟା ବଡ଼ି ମୁଇଁ ଭାଜିଥିଲି, ସେ ତେଲ୍ ତି ହିଁ ମୁଇଁ ଭେଣ୍ଡି ଭାଜିଦେଲି, ଆଉ ତେଲ୍ ଟିକେ ବେଲ୍ ଦେଲି, ବେଶୀ ନାଇଁ ଦିଏ। ଆର୍ ଦେଖୁନ୍, ଲୋଟ୍ ତି ନେଲ୍ ପଲିସ୍ ଲାଗିଛେ, ଚଲବା କି ନାଇଁ ବୋଲି ଏଟା ଦେଖୁଛେଁ ମୋର୍ ଛୁଆକେ। ଆର୍ ଦେଖୁନ୍, ଇହାଦେ ଟମାଟର୍ ଆର୍ ମିର୍ଚା ଗୁଟେ ପୁଡ଼େଇ ଦେଲି, ଶୁଖା ମିର୍ଚା ଭଲ୍ ଲାଗ୍ସି। ଶୁଖା ମିର୍ଚା ଟିକେ ପୁଡ଼େଇ କରି ଟମାଟର୍ ଏନ୍ତା ଚିଟକି ବେଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି, ଆପଣମାନକେ କେନ୍ତା ଲାଗ୍ସି କହି ନାଇଁ ପାରେ। ଦେଖୁନ୍, ଏଟା ଭେଣ୍ଡି ଭାଜିଛେଁ, ଆଜି ପୁରା ଗୋଲ୍ ଗୋଲ୍ କରି କାଟିଛେଁ, ନାହେଲେ ଲମ୍ବା ଲମ୍ବା କରି କାଟ୍ସି। ଭଜା ଯଦି କରସି ବେଲେ ମୁଇଁ ଲମ୍ବା ଲମ୍ବା କରସି। ଏଟା ଆଜି ମୁଇଁ ପୁରା ଟମାଟର୍ ଦେଇକରି ବନାମି, ସେଥିର୍ଲାଗି ଗୋଲ୍ ଗୋଲ୍ କରି କାଟିଛେଁ। ଆର୍ ନୁନ୍ ହଲ୍ଦି ଦେଇଦେଲିନ, ଏଟା ଭାଜି ଦଉଛେଁ ଦେଖୁନ୍, ଆର୍ ଟିକେ ଢାପିଦେମି, ତାର୍ ପରେ ଟମାଟର୍ ଦେଇଦେମି। ଦେଖୁନ୍, ଏଟା ଟମାଟର୍ ଇହାଦେ ଦେଇଦେଲି, ଆଉ ଢାପିଦେମି, ସିଝବା ପୁରା ଭଲସେ। ଟମାଟର୍ ବିଲି ଯିବା ବେଲେ ସେ ଭେଣ୍ଡି ଥି ମିକ୍ସ ହେଇଯିବା। ଆର୍ ଦେଖୁନ୍, ଇହାଦେ ଇଟା ଦାଏଲ୍ ବି ମୁଇଁ ବନଉଛେଁ, ଦାଏଲ୍ ପରଝିମି। ଦାଏଲ୍ ଟିକେ ନାଇଁ ହେଲେ ଛୁଆମାନେ ଭଲ୍ କରି ନାଇଁ ଖାଏବା। ହେଲାନ ମୁଇଁ 3-4 ଦିନ୍ ହେଲାନ ଭଲ୍ କରି ନାଇଁ ରାନ୍ଧବା, ଛୁଆମାନେ ବି ଭଲସେ ନାଇଁ ଖାଏବା। ମତେ ତ ଭଲ୍ ନାଇଁ ଲାଗ୍ଲା ମନ୍ଟା, ସେଥିର୍ଲାଗି ବୋଲିକରି ରନ୍ଧା ବଢ଼ା ବି ଧ୍ୟାନ୍ ନାଇଁ ଦଉଥାଇ, ଆଉ ମୁଇଁ ଭିଡ଼ିଓ ବି ନାଇଁ ଛାଡ଼ୁଥାଇ। ଆଉ ଆମର୍ ଇ ପାଖେ ଆଖେ ତ କେହି ନାଇନ ହେନ୍ତା ଆମ୍କେ ଖାଏବାର୍ ଲାଗି ଦେବାର୍ ଲାଗି, ନିଜେ ହିଁ କଲେ ହିଁ ସବୁ ହେବା। ଆର୍ ନିଜେ କରି କରି ଖାଏଲେ ଯାଇକରି ହେବା। ଛୁଆମାନେ ବି ଅଛନ୍, ନାଇଁ ରାନ୍ଧବ ବେଲେ ଭୁକେ ମରବେ, ସେଥିର୍ଲାଗି। ଛୁଆମାନେ ଆର୍ କାଣା ଜାନିଛନ୍ କେଁ? ଲୋକକୁ ସିନା ଇଚ୍ଛା ନାଇଁ ହେଲେ ଖାଇବା ପିଇବା ଲାଗି କେନ୍ସି ଜିନିଷ୍ କରବାର୍ ଲାଗି, ବାକି ଛୁଆମାନେ ଆର୍ ଜାନବେ କେଁ? ଦେଖୁନ୍, ତାର୍ପରେ ଇହାଦେ ମୁଇଁ ଇଟା ଜିରା ଆର୍ ମିର୍ଚା ଟିକେ ଦେଇଦେଲି ତେଲ୍ ତି ଆର୍ ପରଝି ଦେମି। ଆର୍ ଦେଖୁନ୍, ମୋର୍ ଭେଣ୍ଡି ବି ଇଆଡ଼େ ହେଇଗଲାନ, ଟମାଟର୍ ଭେଣ୍ଡି। ଆଉ ଟିକେ ବାଗିର୍ ସିଝବା ଟମାଟର୍ ଟିକେ। ଆର୍ କାଁ ହେଲା ଯେ ମତେ ଟିକେ କଫ ହେଇଯାଇଛେ, ଭଲ୍ ନାଇଁ ଲାଗ୍ବା 2 ଦିନ୍ ହେଲାନ ମତେ ବି। ଖାନା ପିନା ଟିକେ ଭଲସେ ମୁଇଁ ବି ନାଇଁ ଖାଇ, ସେଥିର୍ଲାଗି ଟିକେ ମତେ ବି ଭଲ୍ ନାଇଁ ଲାଗୁଛେ। ଆର୍ କଫ ହେଇଯାଇଛେ ମୋର୍। ଦେଖୁନ୍, ଇହାଦେ ଇଟା ପରଝି ଦେଲି ଡୁଆ ପରଝନା। ଆଉ ଇହାଦେ ଇଆଡ଼େ ମୋର୍ ଭେଣି ବି ହେଇ ଆସ୍ଲାନ। ଦେଖୁନ୍, ଇହାଦେ ଟମାଟର୍ ଇଟା ଚିଟକି ମୁଇଁ ନୁନ୍ ଟିକେ ଦେଇ ଦଉଛେଁ। ଆଉ ମିର୍ଚା ବି ଇଟା ପୁଡ଼େଇ କରି ଯେନ୍ଟା ରଖିଥିଲି ସେଟା, ଧନିଆ ପତର୍ ଟିକେ ଦେଇ ଦେଇଛେଁ। ଆଉ ଆଜି ହିଁ ଏତ୍କି ହିଁ ମୋର୍ ରନ୍ଧା ବଢ଼ା ଭିଡ଼ିଓ ଅଛେ, ଆର୍ କିଛି ନାଇନ। ଆଉ ଯେନ୍ଟା ମୁଇଁ ରାନ୍ଧୁଛେଁ ସେଟା ମୁଇଁ ଆପଣମାନକେ ଦେଖଉଛେଁ। ଆଉ ଘରର୍ ସବୁ ଜିନିଷ୍ ତ ଆପଣମାନକେ ଦେଖଉଛେଁ। ଆର୍ ବେଶୀ ଲମ୍ବା ଯଦି ଭିଡ଼ିଓ ହେଇଯିବା ବୋଲିକରି ମୁଇଁ କାଟିଦେସି, ସବୁ ନାଇଁ ଦେଖେଇ ପାରେ। ଆର୍ ଦେଖୁନ୍, ଇହାଦେ ମୁଇଁ ଚିଟକି ଦଉଛେଁ ଏଇଟା ଟମାଟର୍କେ, ପୁରା ଭଲ୍ କରି ଚିଟକି ଦେମି। ଆର୍ ଏଇଟା ଆମେ ଖାଇ ଖୁଆ ସାରି କରି ମୁଇଁ ଏଇଟା ଭଏସ୍ ଓଭର୍ ଦଉଛେଁ। ଏଇଟା ଭାତ୍ ବାଢ଼ି ଦେମି ଛୁଆମାନକେ ଇହାଦେ। ଆର୍ ମୁଇଁ ନାଇଁ ଖାଏ ତାଲ୍, ପରେ ଟିକେ ଖାଏମି। ଦେଖୁନ୍, ଏଇଟା ଛୁଆ, ବଡ଼ ଛୁଆ ଦୁଇଟା ଖାଏବେ, ସେମାନଙ୍କର୍ ଲାଗି ଏଇଟା ଭାତ୍ ବାଢ଼ି ଦଉଛେଁ। ଆର୍ ଏଇଟା ସେ ଜହ୍ନି ଭଜା, ତାର୍ ପରେ ଏଇଟା ଦାଏଲ୍। ମୁଇଁ ଯେବେ ବି ରାନ୍ଧସି, ମୁଇଁ ଟିକେ ପକେଇ ଦେସି ଗ୍ୟାସ୍ ତି ଭାତ୍ ତୁନ୍, ନାହେଲେ ମତେ ଭଲ୍ ନାଇଁ ଲାଗେ। ଆର୍ ଏଇଟା ଦେଖୁନ୍, ଦାଏଲ୍ ବାଢ଼ୁଛେଁ। ଖାଏବାର୍ ଲାଗି ଏଇଟା ଆନି ଦଉଛେଁ ଦେଖୁନ୍ ଛୁଆମାନକେ। ଆର୍ ମୁଇଁ ପରେ ଟିକେ ଖାଏମି, ନାଇଁ ଖାଏ। ଘରର୍ କାମ୍ ଟିକେ ନାଇଁ ସରବା ତେଲ୍, ସେଟା ସାରଲେ ମୁଇଁ ଖାଏମି। ଆର୍ ଯଦି ମୋର୍ ଭିଡ଼ିଓ ଲାଇକ୍, ସେୟାର, କମେଣ୍ଟ କରବେ, ଭଲ୍ ଲାଗ୍ବା ବେଲେ।